ସବକେ ରିନାର ଜୁହାର। ମୁଇଁ ରିନା, ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ଚାଲୁନ୍, ଆଜକା ବନାମା ଆମେ ଖରା ଦିନିଆ ଚଟନି, ଯେନ୍ଟା ହଉଛେ କଇଥ ଚଟନି। ଖରା ମାସେ ଚଟନି ମାନେ ଖାଇବାର୍ ଲାଗି ଭଲ୍ ଲାଗ୍ସି। ଆମ୍ ଚଟନି, ତେତେଲ୍ ଚଟନି ତ ବାଟୁଛୁଁ। ଚାଲୁନ୍, ଆଜକେ ଆମେ କଇଥ ଚଟନି ବାଟ୍ମା। ଇ କଇଥ ଚଟନିକେ ମୁଇଁ କେନ୍ତା କରି ବନେଇଛେଁ ଯେ, ଚାଲୁନ୍ ତାର୍ ପ୍ରୋସେସଟା ଟିକେ ଦେଖିନେମା। ମୁଇଁ ଏନେ ଇଟା କଇଥ ଗୁଟେ ନେଇଛେଁ, ତାର୍ ସାଙ୍ଗେ ନେଇଛେଁ ଧନିଆ ପତର୍ ଗୁଡ଼ାଦୁ, ଲେସୁନ୍ ଆଠ କଲି ହେବା, ଚିନି 1 ଚାମଚ, ନୁନ୍ ଅଧା ଚାମଚ, ମିର୍ଚାଟା ଦୁଇଟା ନେଇଛେଁ। ଇ ତିନିଟା ଆମେ ନିଜର୍ ପସନ୍ଦ ହିସାବେ କମ୍ ବେଶୀ କରିପାରମା। ଅଦାଟା ଅଧା ଇଞ୍ଚ ହେବା ନେଇଛେଁ। ତାର୍ ସାଙ୍ଗେ ଇଟା ମୁଇଁ ନେଇଛେଁ ପୁଦିନା ପତର୍ ଟିକେ। ପୁଦିନା ପତର୍ ବି ଟିକେ ଅଧିକା ପସନ୍ଦ ବେଲେ ଇଥିରୁ ଅଧିକା ଟିକେ କରିପାରବେ। ଇ ସବୁକେ ନେଇକରି ଆମେ ଇହାଦେ ଇଟା ଚଟନି ବନାମା। ଚାଲୁନ୍, ପହେଲା ଆମେ ଇ କଇଥକେ ଫଟେଇ କରି ବାହାର କର୍ମା। କଇଥକେ ଇଟା ମୁଇଁ ଫଟେଇ ଦେଇଛେଁ। ଇଥିରୁ ଇହାଦେ ଚାମଚର ହେଲ୍ପରେ ଆମେ ଇଟାକେ ସବୁ ବାହାର କରିଦେମା। ଇ ଯେତ୍କି ଗୁଦାଲ ଅଛେ, ଇ ସବୁକେ ଆମେ ଗୁଟେ ଗିନାରେ ବାହାର କରିଦେମା ପହେଲା। ତାର୍ ଛାଲିରେ ବି ଇଟା ଟିକେ ଟିକେ ଲାଗିଥିଲା, ସେଟାକେ ମୁଇଁ ଇଟା କାଢ଼ି ଦେଇଛେଁ। ଦେଖୁନ୍, ଗୁଟେ କଇଥରେ ଇଟା ଏତ୍କି ଗୁଦାଲ ବାହାରଲା। ଆର୍ ଗୁଟେ ପାଲେ ହେନ୍ତା କିଛି ଜହ ନାଇନ, ହେଥିର୍ଲାଗି ଆର୍ ନି ବାହାର କରିନ। ଚାଲୁନ୍, ଇହାଦେ ଆମେ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ଟେ ନେମା, ଯେନ୍ଥିରେ କି ପହେଲା କଇଥର ଗୁଦାଲକେ ଭର୍ମା। ତାର୍ ଉପରେ ଦେମା ଧନିଆ ପତର୍ ବନେ ଗୁଡ଼ାଦୁ, ଲେସୁନ୍ ଆଠ କଲି, ଅଧା ଇଞ୍ଚ ହେବା ଅଦା, କଞ୍ଚା ମିର୍ଚା ଦୁଇଟା, ନିଜର୍ ଟେଷ୍ଟ ହିସାବେ କଞ୍ଚା ମିର୍ଚା ବି କମ୍ ବେଶୀ କରିପାରମା, ପୁଦିନା ପତର୍ ଗୁଡ଼ାଦୁ, ନୁନ୍ ଇନେ ମୁଇଁ ଅଧା ଚାମଚ ଇଟା ନେଇଛେଁ, ନିଜର୍ ସ୍ୱାଦ୍ ହିସାବେ ନୁନ୍ଟାକେ ବି କମ୍ ବେଶୀ କରିପାରମା। ଚିନି ନେଇଛେଁ 1 ଚାମଚ। ଇ ସବୁକେ ଆମେ ଇହାଦେ ଶୁଖା ଶୁଖା ପହେଲା ଗ୍ରାଇଣ୍ଡିଙ୍ଗ କରି ଦେଖମା। ଯଦି ନି ହେବା ବେଲେ ପାଏନ୍ ଟିକେ ଦେମା। ଇହାଦେ ଆମର୍ କଇଥ ଚଟନିଟା ଇଟା ରେଡି ହେଇଗଲା। ପିସାଲା ବେଲକେ ମୁଇଁ ଇଟା ମାତ୍ର 2 ଚାମଚ ହେବା ପାଏନ୍ ଇନେ ଦେଇଛେଁ। କେତେ ସୁନ୍ଦର ହେଇକରି ରେଡି ହେଇଗଲା ଆମର୍ କଇଥ ଚଟନି। ଚାଲୁନ୍, ଇହାଦେ ଆମେ ଗୁଟେ ଜାଗାରେ ଇଟାକେ କାଢ଼ିଦେମା। ଇ ଚଟନିକେ ଆମେ ପଖାଲ୍ ଭାତ୍, ଶୁଖା ଭାତ୍ ଦୁହିଥିରେ ଖାଇପାରମା। ଦେଖଲେ ତ, କେତେ ସୁନ୍ଦର ହେଇକିରି ଆଉ କେତେ କମ୍ ଜିନିଷ୍ ଆଉ କେତେ କମ୍ ଟାଇମ୍ରେ ରେଡି ହେଲା ଆମର୍ କଇଥ ଚଟନି। ଇ କଇଥ ଚଟନିକେ ଏନ୍ତା କରି ବନେଇ ଦେଖୁନ୍, ଆଉ ଆପଣଙ୍କର କଇଥ ଚଟନି କେନ୍ତା ଲାଗଲା ଯେ ମୋର୍ ସାଙ୍ଗେ ଆପଣଙ୍କର ଭାବନାଟା ସେୟାର କରୁନ୍। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରୁନ୍ ଆର୍ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ଥିର୍ ଲାଗି ଆଗକେ ଯେନ୍ ଭିଡ଼ିଓ ଦେମି, ତାର୍ ନୋଟିଫିକେସନ୍ଟା ଆପଣମାନେ ଆଗ ପାଇପାରବେ। ହଉ, ରହେଲି, ଜୁହାର।